ପ୍ୟାର୍ ଦିଲ୍‌ରୁ ହେସି ବୋଲି ଫୁକଟ୍ ଜ୍ଞାନ ବାଣ୍ଟୁଥିସନ୍। ପ୍ୟାର୍ ଦିଲ୍‌ରୁ ହେସି ବୋଲି ଫୁକଟ୍ ଜ୍ଞାନ ବାଣ୍ଟୁଥିସନ୍। ସେମାନେ ବି ତ ରେ ଭାଇ କାହାର୍ ଚେହେରା ଲାଗି ମରୁଥିସନ୍। ତୁଇ ଥିଲୁ ମୋର୍ ଆଷାଢ଼ ମାସର୍ ଝିପିର୍ ଝାପିର୍ ବର୍ଷା, ଆର୍ ବୈଶାଖ ମାସର୍ ବାସି ପଖାଲର୍ ଗର୍ସା। ହଁ, ତୁଇ ଥିଲୁ ମୋର୍ ଆଷାଢ଼ ମାସର୍ ଝିପିର୍ ଝାପିର୍ ବର୍ଷା, ବୈଶାଖ ମାସର୍ ବାସି ପଖାଲର୍ ଗର୍ସା। ରଙ୍ଗ ବଦଲୁ ଟେଣ୍ଟା ତୋର୍, ରଙ୍ଗ ଦେଖେଇଦେଲୁ, ଏଛିନ୍ ଆର୍ ନାଇଁନ ତୋର୍ ଠାନେ ଭରସା।